ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ଆଲତିରୁ ଆଇଲୁ। ଇ ଭିଡିଓ ହଉଛେ ଆମର୍ ଦିଆଲିର୍ ତାର୍ ଆଘର୍ ଦିନଟା। ବଏଲେ ସମସ୍ତେ ଆସିଥିଲେ ବନ୍ଦାବାର୍ ଲାଗି, ଯେହେତୁ କାଜଲ୍ ଘରେ ଯାଇଥିଲେ ତୀର୍ଥ ଆଉ ନିନା ବି ମିର୍କିତିଆ ହେଲେ ଯେ ନାଇଁ ଆସିନ ଭାଇ ଜିନ୍ତିଆକେ। ବଏଲେ ଇଟା ଦୁଇ ଜଣ ଯାକର ଆଇସନ୍ ବନ୍ଦାବାର୍ ଲାଗି। ଆର୍ ସମସ୍ତେ ହେଟା ଦିନ ରାତେ ନ ରହିଲା, ତାର୍ ଆର ଦିନ ସମସ୍ତେ ପଲାଲେ। ତ ଭିଡିଓରେ କଣ୍ଟିନ୍ୟୁ ମୂଳରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଇ ଭିଡିଓ ଇଟା ପଛେ ଦେଇଛେଁ, କାଁ ହେଲା କହୁନ୍ ତ ଗିରି ଗୋବର୍ଦ୍ଧନ ପୂଜା, ଦିଆଲିର ସବୁ ଏଟା ମାନେ ଦେଇଦେଲି ଆଗ, ଆଉ ଇ ଭିଡିଓଟା ଇଟା ପଛେ ଏଡିଟିଂ କଲି, ନାଇଁ ହେଇପାରିଲା। ବନ୍ଦାବାର୍ ଲାଗି ଇଟା ରେଡି କଲେନ ସବୁ, ଆଉ ଇହାଦେ ନି କେଁ ସମସ୍ତଙ୍କୁ ହେଟା ବନ୍ଦାବେ, ପୋଜୁନ୍ତିଆଟା ବି ବନ୍ଦାବେ ଆର୍ ଭାଜୁନ୍ତିଆଟା ବି। ଆଉ ଯେ ଇଟା ମୁଇଁ ବରାବୁରି କରିଦଉଛେଁ ସବୁ। ହେନ୍ତା କରି ବସବ। ତାର ଉପରେ ସବୁ ବାଢ଼ି ବାଢ଼ି। କହିଲି। ଦିଅ, ପେଡ଼ା ଗୁଟେ ଖାଲି ଦେ। ବରା? ଧର। ବରା ନାଇଁ ଦେ ଗୁଟେ? ହାତ ବୋଲା ନାଇଁ କରି। ହଁ। ହଁ। ରଖିକିନା ଠିକ୍ ଅଛି। ଟିକେ ବସି। ଚଟନି ଦେମି, ଗୁଡ଼ ଚଟନି। ବହୁତ ଟେଷ୍ଟି। ଚାଲିଛେ, ଚାଲିଛେ ବୁଝି। ଆସିଲେ କହୁ ତ, କହିଦେମି, ଯିବା, ଆସିଲେ କହିଦେବୁ, ଏଇଟା। ପୁରା। ଗୁଟେ ଡାକ୍ତରଟେ, ୟୁଟ୍ୟୁବରେ ମୁଇଁ ଦେଖସି, ସେ ଡାକ୍ତର ଯେନ୍ ଛୁଆମାନକୁ ଯେନ୍ ଇଞ୍ଜେକ୍ସନ ଦେସି, ଯେନ୍ ହିସାବରେ ଇଞ୍ଜେକ୍ସନ ଦେସି, ଛୁଆ ବି ନାଇଁ ଜାନିପାରେ। ନାଇଁ ଜାନି। ଏଟା ହେଥିଲାଗି ମନକେ ଯେନ୍ ହିସାବରେ ନେବୁ। ବୁଝିଲୁ କି? ତମର ମା ସେଟା ଫେଭରାଇଟ୍। ସେ ଛୁଆ ଯେନ୍ ଡାକ୍ତର, ମୁଇଁ ବି ଦେଖସି ନୁ। ସେ ଇଞ୍ଜେକ୍ସନ ଯେନ୍ ହିସାବରେ ଫିକି ଦେବା, ସେ ଛୁଆ ବି କାଣା କଥା କହୁଥିବା। ହସୁଥିବା। ହଁ। ନାଇଁ ହେଲା ପରେ। ଛୁଆ ଭିଡିଓ କରୁଛି ବୋଲେ, ତାକେ ଇଞ୍ଜେକ୍ସନ ଦେଇ ଲାଗି ଯାଉ ବୋଲି। ନା, ଇଞ୍ଜେକ୍ସନ ଦେଇ ଦେ। ତାର ପୁରା ବତେଇ ଦେଇ ତାର ଭିଡିଓ କର। ହଁ? ଖାଇବାର ନାଇଁ ପାવે, ହଁ, ରହିତା, ଦେ, ଉଠା। ଇଏ ବା। ତୋ ନାନୀ, ତମର ସାମନେ ଖାଇବାର ନାଇଁ ଦେବି, ମା ଘରେ ଖାଉଛୁ। ଖ। ଖାଇବାଟା ବି ଉଠା ହୁଏ। ଆରେ। କୋନ ବଡ଼େ ନା? ଇବା ଗୁଟେ ନେଇଛ ଯେ ଆମକୁ କାଁ ବଲବେ, ତାକର ଘରକେ ଆଇଛନ୍ ଯେ ନାଇଁ ଦେବାର ଖାଇବାଟା ବଲବେ। ଆର୍ ଭୁକେ ଯ ଖାଉଛ ବଲବେ। ଏଟା ସବୁ ଦେଇଦେମି ତମକୁ। କାହିଁକି ମତେ ଜମ ଦେଇଛ? ଏ ବରା ରହିଗଲା ଆଜି କେନ୍ତା? ଗୁଡୁ ବରା ହେଇଥିଲା ଯେ। ମତେ ଗୁଟେ ଦେବା ନା ରେ। ଗୁଟେ ଦେଇଛୁ କି ନି ଗୋ? ଖାଇବା ଅଛନ୍ ତାଲି। ମତେ ନାଇଁ, ନାଇଁ, ମୁଇଁ। ଏ ହୋ ତ, ଆମର ଗାଁ ଟିକେ ମେଣ୍ଡାରେ ବି ବିକଲେ ବି ନି ସରେ। ନି ହେଲେ ଏଟା ଦହି ବରାରେ ପକେଇଦେଲେ ବି ହେବା, କିଛି ନି ହୁଏ। ଏଟା ଦହି ବରାରେ ପକେଇଦେଲେ ବି ହେବା। ତ ରନ୍ଧା ଇହାଦେ ସରୁଛେ, ଆଜି 1 ବାଜିଗଲାନ। ତ ଟିଫିନ୍ ପତର୍ କଲା ବେଲକେ ଲେଟ୍ ହେଲା। ଆଜି ତ ଆମ ଘରେ ପୁରା ଭୁଜି ରନ୍ଧା ହେଇଛେ, ଭଲିଆ ତ ପୁରା ଭୁଜି ରନ୍ଧା ହେଇଛେ ନ। ତ ଆମେ ଅଛୁଁ ତ 14-15 ଜଣ, ଆର୍ ଭୁତେର ଲାଗିଛନ୍ 10 ଜଣ, ବୋଲେ 25 ଲୋକର୍ଟା ଆଜି ରାନ୍ଧିଛୁଁ। ଇଟା ମୁଗ୍ ଦାଲ୍ ରାନ୍ଧି ଦେଇଛେଁ, ଆଉ ଯେ ଇଟା ଯେ ନି ବାଇଗନ୍ କଢ଼ି କରିଛେଁ। ଆଉ ଦେଖୁନ୍ ତ ମୁଗ୍ ଦାଲ୍, ଆଉ ଯେ ଇଟା ହଉଛେ ଆମର୍ ବାଇଗନ୍ କଢ଼ି। କିଏ ତ ସେ ବୁନ୍ଦି କଢ଼ି, କାଁ କାଁ କଢ଼ି କରସନ୍, ମୁଇଁ ଆଜି ବାଇଗନ୍ କଢ଼ି କରିଛେଁ ଦେଖୁନ୍। ତାପରେ ଏଇଟା ହଉଛେ ପନିର, ପନିର ମସଲା କରିଦେଇଛେଁ। ଆଉ ଏଇଟା ହଉଛେ ଆମର୍ ଚିଲି, ମସରୁମ୍ ଚିଲି। ତ ଇଆଡ଼େ ଫେର୍ ଚିପ୍ସ ଛନା ହଉଛେ ଏଇଟା। ଆଉ ଏଇଟା କାଜଲ ଛାନୁଛନ୍ ଇଆଡ଼େ, ପାପଡ଼ ଛନା ହେବା। ବୋଲେ ଖାଇ ବସବେ ନ, ଇଆଡ଼େ ଟାଇମ୍ ବି ହେଇଗଲାନ। ଏତେ ବେଲୁ କରି କରି ବି ସରବାର୍ ନି ଆମର୍ କାମ୍ ଧାମ୍। ତାପରେ ନିନା ଇଆଡ଼େ ଯେ ପିଆଜ କାଟୁଛନ୍ ବସିକରି। ତ ଇଟା କାଟୁଛନ୍ ସମସ୍ତେ, ଇଟା ଧଡ଼ାଧଡ଼ ଚାଲଲାନ କାମ୍। ଇହାଦେ ଖାଇବାର୍ ଲାଗି ଇଟା ଖଲି ଦନା ବି ଆମର୍ ପରା ହେଲାନ, ଭୁଜି ଖାଇବେ ସମସ୍ତେ ଆଜି। ଆଜି ଆମର୍ ଘରେ ଭୁଜି ହେଇଛେ। ଏ ପବନରେ ଉଡ଼ାଲାନ ଖଲି, ପବନ ହଉଛେ ହିଆଡ଼ୁ। ତ ଆଜି ଖରା ବି କରୁଛେ ଆର୍ ଟିକେ ଟିକେ ଥଣ୍ଡା ବି ଲାଗଲାନ। ଭୁଜି ଇଆଡ଼େ ଆରମ୍ଭ ହେଇଗଲାନ। ଆଜି ପରସନା ବାଲେ ବହୁତ ବଢ଼ିଆଟା ମାନେ ପାଇଛୁଁ ଆମେ, ଦୁଇଟା ପରସନିଆ। ନାଇଁ କେଁ? ଓ କାଜଲ, ପରସନିଆ ଦୁଇଟା ବଢ଼ିଆଟା ମିଲିଛନ୍। ହଏ, ପୁତ୍ର ଆର୍ ପୁତ୍ରବଧୂ। ତାର୍ ଥି ଦାଲ୍ ନି ପଡ଼ବାର୍ ତାଲେ। ଭେବା ବି ନେଇ ଆଇଲେ ନ କାଏଁ ଯେ ଗୋ ନାନୀ? ଟିକେ ବଇସ ତ ଗୋ ଭେବା। ଦେଇ ସାରୁଁ ଆରୁ ନେବ। ହଁ। ହେଁ? ହଉ, ଆନି ଦଉଛେଁ ଯେ। ଖଟା ଦିଆ ହେଇଛି କେଁ? ଭେବା। ମଠଟା ଏଇଟା। ଦେଖ, କଲେ କଲେ ଫାଡ଼, ନି ହେଲେ ଫେର୍ ରିଟର୍ନ କର୍ମା। ଛପରି ଚାଉଲ। ହଁ, ସଭେ ନେବା ପରେ। କିଏ? ଇ ଭଲ୍ ଦିଶୁଛି ତ। କେନ୍ତା ସେ? ବାକି ମୁଇଁ ନାଇଁ ମାଡ଼େ। ହଁ, ତୁଇ ନି ମାଡ଼, ମୁଇଁ ଚାଲିଗଲେ ମାଡ଼ବାର୍ ଲାଗି ରାନ୍ଧଛେଁ। ମୋର୍ ଲାଗି ମଗେଇଛେଁ ରେ, ଇ ମର୍ଣ୍ଣିଂ ୱାକ୍ କରିଗଲେ ମାଡ଼ମି ବୋଲିକରି ଗୋଡ଼ ନି ଛିଁଛି। ହେଥିର୍ ଲାଗି। ଭଲ୍ ହେଇଛେ ତ? ହଁ, ଖୋଲି ଦୋ ନା। ତ ସମସ୍ତେ ଖାଇସାରଲେ, ଇଟା ଦୁଇ ଜଣ ନାନୀ ମୁଇଁ କରି ଖାଉଛନ୍ ସକଲି। ଆର୍ ମୁଇଁ ନିକେ ମୁଡ଼୍ ଛଡ଼େଇଥିଲି ଯେ ଆର୍ ମୁଡ଼୍ ବି ସକଲି ନି ପାରିଲି ନ, ଯେତେ ବି ଭିଡ଼୍ ହଉ। ତାପରେ ସମସ୍ତେ ଫେର୍ ବାହାରଲେ ନ ଯିବାର୍ ଲାଗି ଖାଇସାରଲା ପରେ। ଏ ଧର ରେ, ତମର ସେ ନିଅ। ହେ ଉପରଟା, ହେ ଉପରଟା। ହେଟା ଉଡ଼ଭା ବଡ଼ଟା, ହେଟା ସିଲା ହେଇଛେ। ହଁ। କମଲ ବନା ହେଇଛେ। ଦେଖଲ, କେଜେ ପାଖାପାଖି ହେଇଗଲା ପୁରା। ହଁ। ଦିନେ 2 ଦିନ ଛାଡ଼ିଦବ ବେଲେ ପୁରା ଏତେ ବାହାରି ଯାଉଛି। ଆର୍ ଅଛେ, ଆର୍ ଅଛେ ତେଲ୍। ଦେଖ, ସୂତା ଘିଚି ହେଲା ନ। ହଁ। ନାଇଁ, ହେଟା କାଲ୍ କା ଅଛେ ତେଲ୍ ଖାଇବାର୍ ଲାଗି କେତେଟେ। ହଁ। ହଁ ତ। ତ ଖାଇ ସାରଲା ପରେ ନିକେ ଇଟା କାଜଲ ଘରେ ବାହାରି ଗଲେ ନ, ଇମାନେ ଗଲେ 3 ବଜେ ଆଡ଼େ। ଆଉ ଯେହେତୁ ଦିଆଲି ଅଛେ ତାର୍ ଆର ଦିନ, ସେଥିର ଲାଗି କେହି ବି ନି ରହି ଯିମୁ ନ ବୋଇଲେ। ଆରୁ ଦିନ ବି ସ୍କୁଲ ମାନେ ବି ଖୁଲିଥିଲା ନ, ସେଥିର ଲାଗି ତ ସେମାନେ ବାହାରି କରି ଗଲେ ନ। ଆରୁ ଇଟା ଆମର୍ ମୁନି ନିତୁ ଘରେ ଦେଇଛନ୍ ସମ୍ବଲପୁରୀ ଶାଢ଼ୀଟେ, ଆରୁ ଆମ ଘରେ ଦେଇଛନ୍ ସମ୍ବଲପୁରୀ ଶାଢ଼ୀଟେ। ହଁ, ଆଉ ନିତୁ ଘରେ ଦେଇଛନ୍ ବ୍ଲୁ କଲର୍ ସେ ଶାଢ଼ୀ ମୁନିକେ ଦେମି ବୋଲଛନ୍, ଦେଲେ କି ଖୁବ୍ ଶାଢ଼ୀ ପିନ୍ଧିଲେ ଯେ, ତାର ବି। କାଜଲ ଘରେ ଗଲା ପରେ ଟିକେ ହେଟା ବସା ଉଠା କଲୁ। ଆଉ ଯେ ନିକେ ନେଇ ତ ଶୁଇନ ଆରୁ ପୁରା ମୁଡ୍ ବି ନି ସକଲିନ। ଆଉ ତାପରେ ନିନା ଘରେ ବାହାରଲେ ନ 3-4 ବଜେ ଆଡ଼େ। ଅନ୍ଧାର ତ ଇ ମେଘ ଉଠେଇଛେ, ବାକି ବାଦଲିଆ କରିଛେ ହଏ। ଦେଖୁନ୍, ଇଟା ସକାଲୁ ଦହି ବରା କରିଥିଲି ଆର୍ ଭିଡ଼ିଓ କରି ନି ପାରଲିନ। ତ ଇଟା କାଜଲ କହିଥିଲେ ସେଦିନ ଯେନ୍ ଦହିବରାର ଭିଡ଼ିଓ ଦେଇଥିଲି ନି, ତୁମେ ଦହିବରା କରି କରି ଖାଉଛ, ନି ଦେବାର୍ ବଏଲେ ମୋର୍ ଲାଗି ବି କରିଦେବ ବୋଲିଥିଲେ, ଯେହେତୁ ସେମାନେ ତ ତୀର୍ଥ କରି ଯାଇଥିଲେ ସେଥିର ଲାଗି। ବୋଇଲେ ଇଟା ଆସିଥିଲେ ଆଜି ଯେନ୍ ବନ୍ଦେଇ ନି, ଇଟା ବନେଇଥିଲି ଯେ ଇଟା ଟିକେ ନେଲେ ଆଉ ଯେ ଖାଇଲେ, ଇଟା ଘରର୍ ଲାଗି ଅଛେ, ସବକର୍ ଲାଗି। ତ ଆମର୍ ନିନା ନି ଖାଏ ବଏଲେ, ସେ ଦହିଟା ନି ଖାନ୍, ବୁଲୁ ବି ନି ଖାଇ, ଆଉ ନେବେ ନିଅ ବାଲାକେ ବି ନାଇଁ ବଏଲେ, ବୋଇଲେ ଇଟା ଏତେଟେ ଅଛେ, ସମସ୍ତେ ନି ଖାଇବାର୍ ତାହେଲେ କିଏ ଆଜିକା। ଆଜି ତ କାମ୍ ଧାମ୍ ପୁରା ଇହାଦେ ଯେ ସରିଛେ। ଭିଡ଼ିଓକେ ଇନ ଏଣ୍ଡ କରଛେଁ, ଫେର୍ ନୂଆ ଅଲଗା ଭିଡ଼ିଓରେ ଦେଖା ହେମା, ରହେଲି।